ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ଜୟ ଜଗନ୍ନାଥ। ଦେଖ, ବର୍ତ୍ତମାନ ମୁଇଁ ଏବେ ଘରେ ଅଛେ। ମୁଇଁ ଏବେ ଯିବି ମହାଲିଙ୍ଗ। ମହାଲିଙ୍ଗ ଯିବାର ଅଛି ରାସନ ସାମାନ ଘିନି, କାଏଁତେ ଲାଗି କାଲକେ ଅଛି ରଥଯାତ୍ରା ପାଇଁ। ହେଥିର୍ ଲାଗି ସାମାନ ସୁମାନ ଘିନି ଯିବାର ଅଛି କାଲି, କାଏଁତେ ଲାଗି ପେନ୍ ବର୍ଷା ବି ହେଇ ଯାଇପାରେ ସକାଲେ। ହେଥିର୍ ଲାଗି ଏବେ ଯିବି ଆର୍ ଆନମି ବନେଇବାର୍ ଲାଗି। କାଁ କାଣା ଆନମା, କାଁ କାଣା ନାଇଁ, ଆପଣଙ୍କୁ ମୁଇଁ ଦେଖାବି। ଏବେ ଦେଖ, ନି ବାହାରିବା, ବାହାରିମା। ମୁଇଁ ଏବେ ଅଛେ ଘରେ। କାଏଁତେ ଲାଗି ସେନ କିଶୋର ଆସ୍ବା ତ, ହେଥିର୍ ଲାଗି ମୁଇଁ ତାକେ ଜୁଗିଛେଁ। ଆସ୍ଲା ପରେ ଦୁଇ ଜଣ ଯିମା ସାଙ୍ଗେ। ଯିମୁ ଏବେ। ଦେଖ, ମୋର୍ କେ ବି ଆସିଗଲା। କେନ୍ତା ସଜେଇ ହଉଛି ଦେଖ ଦର୍ପଣ ବି। ଏଟା ଟିକେ ଦେଖ ରେ ବୁଆ। ଆର୍ ମଟର ଚନା ଆନବ ତ। ଦେଖ। ହେଁ? ଏବେ ହଁ। ମଟର ଚନା ପାଇ। ହଁ, ହଁ। ଅଧା କେଜି ନାଇଁ। ଏବେ ବାହାରିବା, ଗାଡ଼ି ବାହାର କରବାର ଅଛି। ହ୍ୟାଲୋ ଗାଇସ୍, ଆମେ ଏବେ ପହଞ୍ଚି ଯାଇସୁଁ ମହାଲିଙ୍ଗ। ମହାଲିଙ୍ଗର ଦେଖ, କେନ୍ତା ଲୋକ୍ ଗ୍ରାହକ୍ ଅଛନ୍, କେନ୍ତା ଲୋକ୍ ଭିଡ଼ ଅଛନ୍ ଦେଖ। କେତେ ଲାଗି କାଲକେ ରଥ ଅଛେ, ହେଥିର୍ ଲାଗି ଭିଡ଼ ଅଛେ। ଦେଖ, ମୁଇଁ ପହଞ୍ଚି ଯାଇସି ଏବେ, ସାମାନ ସୁମାନ ଘିନସି ଏ ଜାଗାରେ, ରାସନ ସାମାନରେ ଘିନୁଛେ ମୁଇଁ। ଦେଖ, ଏଟା ଏ ଦୁକାନରେ ମୁଇଁ ଏବେ ଘିନମି। ଏବେ ମାପି ପକାସି ମୁଇଁ, ଏଟା ମୋର୍ ଯେତ୍କି ଅଛି ଆଲୁ, ତେଲ୍ ଫେଲ୍, ଚାଉଲ୍, ଏଟା ସବୁ ଯେତେ ଅଛି ଏଟା ମୁଇଁ ଘିନି ପକାମି ଏଟା। ଏବେ ହିପାସ୍ ହିପାସ୍ କରି ମଗାମି। ଆରୁ ଆମେ ଯିମା, ଘିନି ସାରି କରି ନାସ୍ତା କରି ଯିମା। ଇ ଜାଗାରୁ ଦେଖ, ମୋରଟା ତ ଘିନବାଟା ସବୁ ରେଡି ହେଇଗଲା। ଦେଖ, ଏଇଟା ଆମେ ପଲେଇ ଆଇନୁ ଯେ ଏ ଜାଗାରେ ନାସ୍ତା କରବାର ଅଛି। ଦେଖ, ଇ ଜାଗାରେ ରଥ୍ କାଲକେ ଘିଚବେ ଜଗନ୍ନାଥ ମନ୍ଦିର ପାଖେ। ଦେଖ, ଏ ପାଖେ ହେଲା ହେବା। ଏନ ଆମେ ଘିନି ଘୁନା ପକାସୁଁ, ଆମେ ନାସ୍ତା କର୍ମା ଏନୁ। ମାଂସ ଏନୁ, ଗୁଲଗୁଲା, ବରା, ବାବୁ ଆର୍ ମୁଇଁ ଖା ଖୁଇ କରସୁଁ। ଏଇଟା ଦେଖ, ଆମେ ଖାଉଛୁଁ ନାସ୍ତା। ଏଇଟା ହେଲା ଆମକେ ଦେଇଛନ୍ ଗୁଲଗୁଲା, ଗୁଲଗୁଲା ବରା ଖାଉଛୁଁ ବଲନୁ। ଦେଖ। ଏଇଟା ଖାଇ ଖୁଆ ସାରଲା ପରେ ଆମେ ବାହାରିମା, ଘରକେ ଆଜିମା। ଦେଖ, ଯେନି ପାସେ ଖା ଖି ଦେସୁଁ ଯେନି କନା ଫଟାଫଟ। ବାବୁ ଧୀରେ ଧୀରେ ଖାଉଛନ୍। ଦେଖ, କେନ୍ତା ଖାଉଛେ, ମୁଇଁ ବି ଏନ୍ତା ଖାଉଛେଁ। ଏବେ ଆମେ ପଲେଇ ଆସୁ ଖାଇ ଖୁଆ ସାରଲା ପରେ ଘରକେ। ଦେଖ, ଏଇଟା ହେଲା ଆମେ ଆସୁଛୁଁ ଘରକେ ବଲନୁ। ଦେଖ, ପଲେଇ ଆସୁ ଘରକେ ବାବୁ ଆଉ ମୁଇଁ। ଦେଖ। ନାଇଁ ରେ ବୁଆ, ଆମେ ଏଟା ବାବୁ ଆର୍ ମୁଇଁ ପଲେଇ ଆସୁଛୁଁ ଘରକେ। ବଲନୁ ପହଞ୍ଚିବା ତା ଆର୍ 2-3 ମିନିଟ୍ ଲାଗ୍ବା ବଲନୁ। ତ ପହଞ୍ଚା ପହଞ୍ଚି ହଉଛୁ ଆମେ ଘରକେ। ଘରକେ ଯେନ୍ତା ପହଞ୍ଚି ସାରଲା ପରେ ମକେ କହେସନ୍ କାଁ କାଁ ସାମାନ ଆନଲେ ବୋଲିକରି ଚେକ୍ କରସନ୍। ଦେଖ, କାଁ କାଁ ସାମାନ ଆନିଛେଁ, କାଁ କାଣା ନାଇଁ ବୋଲି ଡେକିଟା ଖୋଲସନ୍ ଆରୁ ଚେକ୍ କରୁଥିସନ୍। ଦେଖ, କେନ୍ କେନ୍ଟା ଭୁଲି ଭାଲି ଯାଇଛେଁ, କାଁ କାଣା ନାଇଁ ବୋଲିକରି ଏଟା ଗୁଟେ ଗୁଟେ କରି ବାର ବାର କରୁଛନ୍ ଆରୁ ଚେକ୍ କରୁଛନ୍। ସାମାନ ପତର୍ ବନେଇବାର ଅଛି ତ ହେଥିର୍ ଲାଗି ଦେଖ, ସବୁ ବାହାର କରୁଛନ୍। ଭିଡିଓକେ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ, ନାଇଁ ଭୁଲବେ। ଏନ୍ତେ ଏନ୍ତେ ଭିଡିଓ ଆପଣମାନକେ